ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ନବରାତ୍ର ତ ଷ୍ଟାର୍ଟ ହେଇଗଲା ନା, ତ ଆଜି ଆମେ ଯିମା ନବରାତ୍ରର ଦୁର୍ଗା ପୂଜା ଦେଖି। ତ ଚାଲନ୍ ଫେର୍ ଝଟପଟ ସେ ଆମେ ବାହାରି ଯିମା। ଆରୁ ମୁଇଁ ତ କୁରିରା ପେହେକରି ଡ୍ରେସଟେ ମସ୍ତ ପିନ୍ଧିଛେଁ, ହ୍ୱାଇଟ୍ କଲର୍ ଡ୍ରେସ୍, କେତେ ମସ୍ତ ଲାଗୁଛେ ନେ। ଆରୁ ଇଟା କିନି ମତେ ବହୁତ ଭଲ୍ ଲାଗ୍ସି, ଆର୍ ଇଟାର କିନି ଫେବ୍ରିକ୍ ବି ମତେ ବହୁତ ଭଲ୍ ଲାଗ୍ସି। ତ ଇଟା କିନି ବାସି ଟିକେ ଥିଲା, ତ ସେଟାକେ ଗାବି ଦେଲି। ତାପରେ ମୁଇଁ ଚାହା ଟିକେ ବନାମି, ତାର ଆଗରୁ ଗ୍ୟାସ୍ ଟିକେ ପୁଛି ପୁଛା ଦେଲି। ଆରୁ ଏବେକା ମୁଇଁ ଚାହା ପାଏନ୍ ଟିକେ ବନାମି, ତାପରେ ବାହାରି ମୁଇଁ। ଆକ୍ଚୁଆଲି ଆମକେ ଯିବାର ଅଛେ ସିନାପାଲି ବ୍ୟାଙ୍କ, ତ ସେଥିର୍ ଲାଗି ଏଖା ସିଆଡ଼ୁ ଦୁର୍ଗା ପୂଜା ଦେଖିକରି ଆସ୍ମା। ତ ସେଥିର୍ ଲାଗି ମୁଇଁ ବାହାରି ଯାଇଛେଁ ଝଟପଟ ସେ। ସକାଲର ଇଟା ହଉଛେ 8:30 କି 9 ଏନ୍ତା ଟାଇମ୍। ତ 9 ବଜା ବଜି ତ ହେଇଥିବା ଆକ୍ଚୁଆଲି, ଆରୁ ବହୁତ ଲେଟ୍ ନାଇଁ ହେଇଥାଏ। ଆରୁ ହେଥିର୍ ଲାଗି ମୁଇଁ ଚାହା ଟିକେ ପିଉଥିଲି। ତାପରେ କିନି ଚିନିରେ ଏତେ ସାରା ଚାଟି ହେଇଯାଇଥିଲା, ତ ସେ ଚାଟି ସାଙ୍ଗେ ମୁଇଁ ଭରିଦେନି ଡବା ଭିତରେ, ଆର୍ ଡବାକେ ବନ୍ଦ କରିଦେନି। ତାପରେ ଚାହା ପିଇକରି ମୁଇଁ ବାହାରି ଗଲି। ବେଗ୍ ପତର୍ ରେଡି କରିଦେଲି ନା, ଏବେକା ମତେ ଯିବାର ଅଛେ ସିନାପାଲି। ତ ବେଗ୍ ରେଡି ହେଇଥାଉ, ମାନେ କିଛି ନାଇଁ ପାସରେ ଯିମି ବୋଲିକିନି ମୁଇଁ ଆଗରୁ ହିଁ ଏନ୍ତା ବେଗ୍ ରେଡି କରିଦେସି। ତ ବେଗ୍ ସରଲା, ଦେଖ କେତେ ବଢ଼ିଆ ଦିଶୁଛେ ନା, ମତେ ବହୁତ ଭଲ୍ ଲାଗ୍ସି ଇ ବେଗ୍। ତ ମାଇ ଫେଭରେଟ୍ ବେଗ୍ ଭିତରୁ ଗୁଟିଏ, ମାନେ ମୋର୍ ପାଖେ ତ ଦୁଇ ଚାରିଟା ଅଛେ ଆର୍ ଫେଭରେଟ୍ କାଣା ତଲି। ତ ବସ୍, ଆରୁ ଚାହା ତ ବନେଇ ଦେଇଛେଁ, ଟିକେ ପିଇ ପକାସି, ତାପରେ ବାହାରି ଯିମା। ସୋ ଫ୍ରେଣ୍ଡସ୍, ଆମେ ବାହାରି ଗଲୁ ଆରୁ ରେଡି। ଭିଡ଼ିଓ କରି କରି ଛୁରୀ ମାନେ ହସୁଛନ୍ ମତେ। ତ ଯାଏସି ମୁଇଁ, ପାଞ୍ଜୁଲ ମାନେ ଧରିଛେ, ମୁଇଁ ବାଟେ ପିନ୍ଧମି ଜାନିଛ, ପିନ୍ଧି ବି ନାଇଁ ପାରଲି, ରାନ୍ଧି ବି ନାଇଁ ପାରଲି, ତମେ ବି କେଁ କିଛି ବି ନାଇଁ କରିପାରନି। ଆରୁ ବାସି କରିଦେଇଛେ ବୋଲେ ତ ଶାଗ୍ ନାଇଁ ରାନ୍ଧବାର୍, ଆସିଲେ ରାନ୍ଧି କରି ଖାଇବେ ନାହାନ୍ତି, ଆଜି ବଡ଼ି ବେଲ୍ ଆସିଲେ। ଆୟୁ ଗାଧି ଯାଇଛେ, ଗାଧି ଯାଇଛେ, କେନେ ଯାଇଛେ ଯେ। ତ ମୁଇଁ ଯାଏସି, ବାଟେ କଥା ହେମି ନା। ଆରୁ ଯିବାର ଆଗରୁ ବି କେତେଟା କାମ୍ ଥିସି, ଯେନ୍ଟା କି ସାରି କରି ଯିବାର ପଡ଼ସି। ମୁଇଁ ମୋର୍ ଚେନ୍ କାଇଁ ଗଲା ରେ ବୋଲୁଥିଲି ନା। ତ ଶାଗ୍ ଟିକେ ଅଛେ, ମୁଇଁ କାଟି ଦେସି। ଆରୁ ଗାଡ଼ି ନାଇଁ ଯିବାର ତାଲ୍ କିନି, ତ ହେଥିର୍ ଲାଗି ମୁଇଁ ପଲେଇ ଆସ୍ନି। ଗାଡ଼ି ତ ନାଇଁ ଯିବାର ତାଲ୍, ସାରି ଦେସି ବୋଲିକରି। ଦେଖ, କିଛି କାମ୍ କରି ଯଦି ନାଇଁ ଦେଇଥିବ ବେଲେ ଫେର୍ ରଡ଼ବେ, ମତେ ହେଟା ଡର୍ ଲାଗ୍ସି, ଜାନିଛ, ରାଗ୍ ହେଇଯିବେ ବୋଲିକରି। ତ ମୁଇଁ କାଟି ଦେସି ଜଲ୍ଦି ସେ, ନେଲ୍ ପଲିସ୍ ଟିକେ ଲଗେଇ ପକାସି, ତାପରେ କଥା ହଉଛେ। ପହଲା କିନି ମୁଇଁ ନେଲ୍ ପଲିସ୍ ପାସରି ଯାଇଥିଲି, ନେଲ୍ ପଲିସ୍ ଟିକେ ଲଗେଇ ପକାଲି, ତାପରେ ଶାଗ୍ ଟିକେ ବି ବାଛି ପକାମି। ତ ମୁଇଁ କିନି ସବୁବେଲେ ଗୋଲ୍ଡେନ୍ କଲର୍ର ହିଁ ଲଗାସି, ମତେ ଇଟା ଭଲ୍ ଲାଗ୍ସି, ହେଥିର୍ ମୁଇଁ ଗୋଲ୍ଡେନ୍ କଲର୍ ଲଗାସି। ତାପରେ ଜଲ୍ଦି ଜଲ୍ଦି କରି ବାଛି ବୁଛା ଦେସି, ଆରୁ ଭାଜି ଶାଗ୍ କିନି ଗୁଟେ ଗୁଟେ କରି ବାଛି ଦେମି, ଆର୍ ତାପରେ କିନି ଏକା ସାଙ୍ଗେ ଚଖୁରି ଚକ୍ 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 କରି କାଟିଦେମି। ତ ମତେ କିନି ଡର୍ ଲାଗ୍ସି ଇଥିର୍ ଲାଗି ଯେ କିନି ମାନେ ରଡ଼ସନ୍, କାହିଁ ଯାଇଥିଲୁ, ଇଠି ନାଟ କରି ଯାଇଥିଲୁ, ହେତିକି ନାଟ କରି ଯାଇଥିଲୁ, ମାନେ ଏନ୍ତା ତାକର୍ କଥା ଯାଏସି। ତ ବହୁତ ହର୍ଟ ହେସି, ବହୁତ ଖରାପ ବି ଲାଗ୍ସି ମତେ, ହେଥିର୍ ଲାଗି ଏଖା ମୁଇଁ ସାରି ଦେଇ କରି ଯାଏସି। ଫିର୍ ବି ମୁଇଁ କେନ୍ତା ଯେ ଗୁଏଲ୍ ଖାଏସି, ମାନେ ମୋର୍ କିସ୍ମତ୍ରେ ହିଁ ଲେଖା ହେଇଛେ ଯେ। ମତେ ଲାଗ୍ସି କିନି ଯେତେ ଲୋକର୍ କିସ୍ମତ୍ ଲେଖ୍ଲା ବେଲେ ଭଗବାନ୍ କିନି ଭଲ୍ କଲମ୍ରେ ଲେଖ୍ଲା, ମୋର୍ ବେଲକେ କିନି ସାଇଜ୍ ସରିଗଲା ଯେ ସେ ଡଣ୍ଟକେ ଫାପରି ଫାପରି କରି ଯେତେବେଲେ ଲେଖୁଥିଲା ନା କି ଛିଟା ଟିକେ ଟିକେ ବାଜି ଯାଇଛେ ମୋର୍ କିସ୍ମତ୍ର ଯେନ୍ ଲେଖା ଉପରେ। ଆର୍ ତାପରେ ଟିକେ ଭଲ୍ କଲମ୍ରେ ଲେଖିଛେ ବେଲେ ତ ଠିକ୍ କଥା ଏ, ନାଇଁ ହେଲେ ତ ହେଇ ଛିଟା ସାଙ୍ଗେ ହିଁ ମତେ ସବୁଦିନ୍ ଚଲବାକେ ପଡ଼ବା। ତ ଇନ କିନି ସବୁକେ ମୁଇଁ ଭଲସେ କରି ବାଛିଦେଲି, ତାପରେ କାଟିଦେମି, ଇଟାକେ ଦେଖିପାରୁଥିବେ। ଆରୁ ଇନ କିନି ସେ ଚଖୁ ଲାଗି ନି ଥିଲା ନା କି କାଣା ଗୁଟେ ଏନ୍ତା ଯେ ମୁଇଁ ହେତିର୍ ଲାଗି ହସୁଥିଲି। ତ ଇନ ତାପରେ ସରଲା, ଶାଗ୍ ସୁଗା କାଟ୍ମି, ଧୁଇ ଧୁଆ କରି ନେମି, ରଖିଦେମି। ଆରୁ ଏକ୍ଚୁଆଲି ମୁଇଁ ରାନ୍ଧି ନାଇଁ ଦି ପାରଲି, ରାନ୍ଧି ଦେମି ବୋଲିଥିନି ବଲ ତ, ବାକି ଯିମୁ ନା ନାଇଁ ଯାଉଁ ତାଲି, ଯିମୁ ନା ନାଇଁ ଯାଉଁ ତାଲି, ବାହାରିଲେ ନା ନି ବାହାରିବାର୍ ତାଲି, ଇ ଝଞ୍ଝଟ୍ରେ କିନି ମୁଇଁ ରାନ୍ଧି ଦି ନାଇଁ ପାରଲି। ବରଂ ମୁଇଁ ଅଧା ଘଣ୍ଟା ବସ୍ଲି, ବାକି ରାନ୍ଧି ଦି ନାଇଁ ପାରଲି। ରାନ୍ଧିଥିଲେ ବି ହେଇଥିତା, ଲେକିନ୍ ରାନ୍ଧି ଦି ନାଇଁ ପାରଲି, କାରଣ ଦେଖ, ଶାଗ୍କେ ଝପେଇ ଦେଇଥିବ, ହେଦେ ହେଦେ ଗାଡ଼ି ଆସ୍ଲା, ଚାଲ୍ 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 ବଏଲେ କେନ୍ତା କରବ ବୋଲିକରି। ତ ଆମର୍ ଇନୁ କିନି ଯିବା ଆସ୍ବାର୍ ଲାଗି କିଛି ସୁବିଧା ନାଇଁ ନା, ବହୁତ ଅସୁବିଧା ହେସି। ତ ଗାଡ଼ି ମଟର୍ ଗୁଟେ ଚାଲୁଥିତା ବେଲେ ଟିକେ ସୁବିଧା ହେତା, ବସ୍ ଗୁଟେ ଦୁଇଟା ବି ଚାଲୁଥିତା ବେଲେ ଟିକେ ସୁବିଧା ହେତା, ଲେକିନ୍ ବହୁତ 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 ଅସୁବିଧା ହେସି। ଗୁଟେ ଗାଡ଼ି କରି କରି ଯିବ ନିକେଁ, 1000 ଟଙ୍କା ସରେ କରି। ଯଦି ଆମେ ବସ୍ରେ ଯାଏତୁଁ ବେଲେ ଆମକେ ବେଶୀ ବେଶୀ 50-100 ଟଙ୍କା ସରତା, ବାକି ଆମେ 1000 ଟଙ୍କା ସାରି କରି ଯାଏସୁଁ। ମାନେ କେତେ ଗୁଲଗୁଲାତି ଯାଏସୁଁ ଯେ କହନି ନା। ଯେନ୍ ଗ୍ରୁପ୍ ପାର୍ଟି ମନକେ ଡାକସି ନେ କେଁ, ସବୁ ବ୍ୟାଙ୍କକେ ବହୁତ ଗୁଲଗୁଲା ଲାଗ୍ସି ଜାନିଛ, ମାନେ ପୁରା ଏନ୍ତା ବତରେ ଯିବ ଯେ ନେ କେଁ ଆସ୍ଲା ବେଲକେ କିଛି ହାଲତ ନାଇଁ ଥାଏ ନା। ତାପରେ ଆମେ କିନି ବାହାରି ଗନୁ। ଦେଖିପାରୁଥିବେ ଇଟା, ଧାନ୍ ମାନେ ସବୁ କେତେ ସୁନ୍ଦର୍ ହେଇଛେ, ପୁରା ବହୁତ ଭଲ୍ ଲାଗୁଥିଲା। ତ ମୁଇଁ ଆଗ୍ ବାଟେ ବସିଥିନି, ତ ଭିଡ଼ିଓ ଟିକେ କରି ପକାନି। ଆରୁ ତାର୍ ପରେ କିନି ଇଟା ଆସିକରି ପହଞ୍ଚି ଗନୁ ଆମେ ହାଇୱେ ରାସ୍ତାରେ। ଆଉ ଇ ରାସ୍ତାକେ ଆସ୍ଲେ ଖାଲି ଟିକେ କିନି ଆରାମସେ କରି ଯାଇପାରବ, ଆର୍ ନାଇଁ ହେଲେ କିନି ଆମର୍ ଗାଁରୁ ହାତୀବନ୍ଧା ବ୍ରିଜ୍ ଡେଗି କରି ହାତୀବନ୍ଧା ପାର୍ ହେବାର୍ ତକ୍ ଖାଲି ଘଡ଼ଂ ଖଚଂ, ଘଡ଼ଂ ଖଚଂ, ଘଡ଼ଂ ଖଚଂ ଏନ୍ତା ରାସ୍ତା ଏ। ଆରୁ ତାପରେ ହାଇୱେରେ ଯେତେବେଲେ ପଡ଼ବ ନାଇଁ ଭଲ୍ ଟିକେ ଅଛେ। ତାପରେ ଇନ ଇନ କିନି ମନ୍ଦିରଟେ ଅଛେ ଇଟା। ଇନକେ ଏଖା କିନି ଆମେ ଗଲା ଥର ଯାତ୍ରା ଦେଖି ଆସିଥିଲୁ। ତାର୍ ପରେ ଆମେ ପହଞ୍ଚି ଗଲୁ ସିନାପାଲି ଟାଉନ ଭିତରେ। ଆରୁ ଦୁର୍ଗା ପୂଜା ହେବା ତ ସେଥିର୍ ଲାଗି ସବୁ ଇଟା ସେ ଲାଇଟିଂ ମାନେ କରା ଚାଲିଥିଲା। ଦୁର୍ଗା ପୂଜା ହେସି, ବାକି ଷ୍ଟାର୍ଟ ନା ହେବାର୍ ତାଲି, 3 ଦିନିଆ ଷ୍ଟାର୍ଟ ହେସି ବାଗି ଲାଗ୍ସି, ତ ହେଥିର୍ ଲାଗି ଷ୍ଟାର୍ଟ ନାଇଁ ହେଇଥାଏ ତାଲି। କି ଗୁଟେ ଦିନ କି 2 ଦିନ, କେତେ ଦିନ କରସନ୍ ମୁଇଁ ନାଇଁ ଜାନେ କି, ଏଥିରେ ଷ୍ଟାର୍ଟ ତ ନାଇଁ ହେଇଥିଲା, ବାକି ଦୁର୍ଗା ମାନକେ ରଙ୍ଗ କରାକରି ଚାଲିଥିଲା। ମଣ୍ଡପ ବି ଗଡ଼ା ହେଇଥିଲା ନା, ବହୁତ ସୁନ୍ଦର ଲାଗୁଥିଲା ନି। ତ ତାପରେ କିନି ଆମେ ପହଞ୍ଚି ଗଲୁ ବ୍ୟାଙ୍କକେ। ତାପରେ ବ୍ୟାଙ୍କରେ କିନି ମୋର୍ କାମ୍ ଯେତେ ଥିଲା ସାରି ଦେନି। ତାପରେ ବାହାରିଲି ମୁଇଁ ଷ୍ଟେଟ୍ ବ୍ୟାଙ୍କକେ। ଇନ କିନି ଗ୍ଲାସ୍ ଗାର୍ଡ ଲଗେଇ ପକାନି, ଯେନ୍ ଫୋନଟା ଫାଟି ଯାଇଥିଲା ସେଥି। ତାପରେ ଇନ BM ଆଜ୍ଞା ସାମ୍ନାରେ ମୁଇଁ ବସିଥିଲି। ଆର୍ ଇଟା ଷ୍ଟେଟ୍ ବ୍ୟାଙ୍କର BM ସାମ୍ନାରେ ବସିଥିନି ବଲ ତ। ଆରୁ ମୋର୍ ଟିକେ କାମ୍ ଥିଲା, ଯେନ୍ ବୀମାର ଟିକେ ବୁଝବାର୍ ଥିଲା କିନି, ଯେନ୍ ମୋର୍ ଶାଶୁରଟା, ସେଥିର୍ ଲାଗି ଟିକେ ଆସିଥିଲି ବଲ ତ। ମୋର୍ ବହୁତ ସାରା କାମ୍ ଥିଲା ଏନ୍ତା। ତାପରେ ଇନ କିନି ଗଣପତି ବାପାଟେ ଦେଖିକରି ଖୁସ୍ ଲାଗିଗଲା। ଯେନ୍ ମାନଙ୍କର ସାଙ୍ଗେ ଆସିଥିନି ସେମାନେ ତ ପଲାଲେ। ତାପରେ ଦେବ୍ ଆର୍ ନନୀ କରି ଆସିଥିଲେ, ତ ସେ ନନୀକେ ଗନି UGB bank ପାଖକୁ ଫେର୍ ଆନିକରି ଆସିଲେ, ଆରୁ ଦେବ୍ ତ ଇଆଡ଼େ ଆସିଥିଲେ ନା। ତ ତାପରେ କିନି ଆମେ ଖାଇବାର୍ ଲାଗି ପଲେଇ ଆସିନୁ। ମତେ ବହୁତ ଜୋର୍ ଭୋକ୍ ଲାଗୁଥିଲା, ଦେବ୍ ବି ଖାଇ କରିନେ ଆସିଥିଲେ। ତ ଇନ କିନି ମୁଇଁ ହେଥିର୍ ଲାଗି ଘୁରୁଥିଲି। ତ ମୁଇଁ ଖାଇଲି ବିରି ବଡ଼ା ସାଙ୍ଗେ ଝୋଲ୍, ଆରୁ ଝୋଲ୍ ଟିକେ ଭଲ୍ ନାଇଁ ଲାଗୁଥିଲା ବାକି ଆଜି, ବାକି ଠିକ୍ ଥିଲା। ତାପରେ ଦେବ୍ ଖାଇଲେ ଭାତ୍, ଆରୁ ଆମେ ସମସ୍ତେ ଖାଇକରି ଫେର୍ ଆସ୍ଲୁ UGB bank ପାଖ୍କେ। ଆର୍ ସେନ କିନି ବନ୍ଦ ହେଇଥିଲା, ତ ଇନ କିନି ଆମେ ୱେଟିଂରେ ଅଛୁଁ, ଫଟୋ ଭିଡ଼ିଓ ଇଟା ସବୁ କରୁଥିଲୁ। ଆରୁ ଦେବ୍କେ କହୁଥିଲି ମୁଇଁ, ତମେ କାଏଁ ଯେ ଆସ୍ଲ, ଏକାଉଣ୍ଟ ଖୁଲାବ କି ନାଇଁ ଖୁଲାହ, କାମ୍ ସାରିକରି ଏଖା ଯିମୁ ବୋଲିକରି। ତ ଏକ୍ଚୁଆଲି କାମ୍ ସାରିଥିଲି ନା ମୋର୍ଟା, ବାକି ଦେବ୍ର ଆର୍ ନନୀର କାମ୍ ଟିକେ ଥିଲା। ନନୀର ଏକାଉଣ୍ଟରେ ନମ୍ବର ଲିଙ୍କ୍ କରବାର୍ ଥିଲା, ଦେବ୍ର ଏକାଉଣ୍ଟ ଗୁଟେ ଖୁଲାବାର୍ ଥିଲା। ତ ଇନ କିନି ମୋର୍ ବିରି ବଡ଼ା ଖାଇକରି ପେଟ୍ ନାଇଁ ପୁରଲା, ସେଥିର୍ ଲାଗି ମୁଇଁ ଫେର୍ ଥରେ ଖାଉଛେଁ କୁରକୁରି। ଆର୍ କୁରକୁରି ଖାଇ ସାରଲା ପରେ ଆମେ ବ୍ୟାଙ୍କର କାମ୍ ସାରଲୁ, ବାକି ଦେବ୍ର ନାଇଁ ହେଇପାରଲା, ଆମର୍ ଖାଲି କାମ୍ ସରଲା, ନନୀର ଏକାଉଣ୍ଟ ଲିଙ୍କ୍ କରିଦେନୁ। ଆର୍ ଆମେ କିନି ବାହାରି ଗନୁ। ତାପରେ ବାଟେ ନା ଫ୍ରୁଟ୍ସ ଦୁକାନ ଥିଲା, ସେନ ଫ୍ରୁଟ୍ସ ଟିକେ କିନଲୁ। ତାପରେ ପୁରା ଦିନ ଭର୍ ଏନ୍ତା ହି ଦିନ ଗଲା ଆମର୍। ତାପରେ ଇଟା ବାହାରି ଗନୁ ଆମେ ଘରକେ। ଘରକେ ମାନେ ଯେନ୍ ଆଡୁ ଯିମୁ କିନି ସେ ଆଡୁ ଦୁର୍ଗା ପୂଜା ଦେଖିକରି ଯିମୁ। ଆରୁ ଇଟା 4 ବାଜିଥିଲା ନା, ଦେଖ ହଲ୍ ମାନେ ବି ନଉଥିଲେ ନା ଘର୍ ଘରକେ। ତ ତାପରେ କିନି ଆମେ ପହଞ୍ଚି ଗନୁ ଗୁଲାମୁଣ୍ଡା, ଯେନ୍ଟା କି ଆମର୍ ଇ ପାଖେ ଅଛେ। ସେନ କିନି ଦୁର୍ଗା ପୂଜା ହଉଥିଲା, ତ ଆମେ ଖାଏ ଦେଖିଗଲୁ। ଆରୁ ଇଟା କିନି କେଁ ମନ୍ଦିରଟେ ଥିଲା, ତାରିଣୀ ମନ୍ଦିର କାଣା ବସ୍ ଷ୍ଟପ୍ରେ ଥିସି ଇଟା। ତାପରେ କିନି ଦୁରିଆରୁ ଦେଖିକରି ପୁରା ଖୁସି ଲାଗିଗଲା, ଓହୋ, ଇଟା ଏ ନାରେ ସେ ଦୁର୍ଗା ମଣ୍ଡପ ବୋଲିକରି। ତ ଦେଖି ପାରୁଥିବେ ପୁରା ଭିଡ଼ ଭାଡ଼ ବହୁତ। ଆର୍ ଆଜି କିନି ସତ୍ସଙ୍ଗ ଚାଲବା, ତ ଯେନ୍ ନାକେ ପାରାୟଣ ଗାଏସନ୍ ଯେ ହେଇଟା। ତ କିନି ହେଥିର୍ ଲାଗି ଇଟା ସଫା ସୁତରା କରି କରି ଇନ ଏବେକା ତିରପାଲ ମାନେ ବିଛଉଥିଲେ ବଲ ତ। ନାଇଁ ଯାଏ, ସେଥିର୍ ଲାଗି ଦେବ୍ କିନି ମୋର୍ ଲାଗି ପ୍ରସାଦ ଆନିଦେଲେ, ତାର୍ ସଙ୍ଗେ କିନି ଭଗବାନର ମାନେ ମାତାର ଆଶୀର୍ବାଦ ହିସାବରେ କିନି ପଦ୍ମ ଫୁଲର ପାଖୁଡ଼ା ଗୁଟେ ଆନିଦେଲେ, ଯେନ୍ଟା କି ମୁଇଁ ଝଟପଟ ସେ ମୋର୍ ବେଗ୍ରେ ରଖିଦେଲି। ଆରୁ ସବୁଦିନ ଲାଗି ମୋର୍ ବେଗ୍ରେ ଥିବା, ଭଗବାନର ଆଶୀର୍ବାଦ ଭାବିକରି ବଲ ତ। ତ ତାପରେ କିନି ଆମେ ବାହାରିଲୁ ଗୁପଚୁପ୍ ଖାଇବାର୍ ଲାଗି, ଆରୁ ଦେବ୍ କିନି ପହଲା ପହଲା ପହଞ୍ଚି ଯାଇଥିଲେ ନା ଗୁପଚୁପ୍ ଦୁକାନ ନିକେ, ଆରୁ ଆଗେ ଆଗେ ଠିଆ ହେଇକରି ଖାଉଥିଲେ ନା ଜାନିଛ। ଆର୍ ଆମେ ଯେତେବେଲେ ପହଞ୍ଚିନୁ କିନି, ହେତେବେଲେ ଷ୍ଟାର୍ଟ କରିଦେଇ ସାରିଥିଲେ ନା ସେମାନେ। ତ ମୁଇଁ ଗୁଟେ ଦୁଇଟା ଟେଷ୍ଟ କଲି ବଲ ତ, ବାକି ଭଲ୍ ଲାଗଲା। ତାପରେ ମୁଇଁ ବି ଖାଇବା ଷ୍ଟାର୍ଟ କଲି, ତ ମତେ ଗୁଟେ ଦିଅ, ମୁଇଁ ଖାଇ ଦେଖ୍ସି କହିଲି ଏଟା। ତ ମିର୍ଚା ଅଛି କହୁଥିଲେ, ତ କହି ନାଇଁ, ମିର୍ଚା ବି ଖାଇଦେସି ନା ମୁଇଁ, ଚଲବା ଚଲବା, ଗୁଟେ ଅଧେ ମିର୍ଚା ନାଇଁ ଖାଇ ପାରମି କାହିନି। ତାପରେ ଖାଇଲୁ। ବାକି କିନି ଭଲ୍ ବନେଇଥିଲେ, ସୋପ୍ର ଟେଷ୍ଟ ଆସୁଥିଲା, ଜିରାର ଟେଷ୍ଟ ବି ଆସୁଥିଲା। ଆମେ କିନି ନନି ଆର୍ ମୁଇଁ ଦୁଇ ଲୋକ୍ ଖାଇଲୁଁ, ତ ନନିକେ ଭିଡିଓରେ ନାଇଁ ଆନି ବଲ ତ ବସ୍ ଖାଲି ମୁଇଁ ଏକା ଭିଡିଓରେ ଆସିଥିଲି। ତାପରେ କିନି ଦୁକାନ ବାଲାକେ କହେଲି, ତମେ ଭେଲେ ଠକୁଛ ବୋଲିକରି, ମାନେ ଗୁପଚୁପ୍ ଠକୁଛ ବୋଲିକରି, ତ ତମ ଘରେ ତ ସବୁଦିନ ମର୍ନୁ ନେସନ୍ ବୋଲିକରି କହେଲେ। ତ ମୁଇଁ କହେଲି, କାହାକେ ନି ଦେସ, ସତ୍ ସତ୍ କହ, ମତେ ତ ନି ଦେବାର୍ କେବେ ବି ବେନି ଯେ। ତାପରେ ହଁ, ଆର୍ କାହାକେ ନି ଦେସି ଏନ୍ତା ବୋଲଛନ୍। ତାପରେ କିନି ପୁରା ପାଏନ୍ ଗୁଟେ ମଗ୍ ପିଇଲି, ଗୁପଚୁପ୍ ଖାଇଲି, ମୋର୍ ପେଟ୍ ପୁରା ଫୁଲ୍ ହେଇଗଲା। ତାପରେ ଆମେ ଘରର୍ ଲାଗି ବାହାରି ଗଲୁ। ଆର୍ ଯେତେବେଲେ ଆମର୍ ଘର୍ ଏରିଆ ସାଇଡ୍କେ ଆସ୍ନୁ କିନି, ଦେଖ୍ନୁ ଯେ କିନି ଭୁରି ଟିକେ ଟିକେ ହେଇଥିଲା। ଆରୁ ଆମର୍ ଗାଁ ମୁଡ଼ସାରେ କିନି ବନେ ଟିକେ ବର୍ଷିଥିଲା, ମାନେ ପୁରା ରୋଡ୍ ଭିଜା ଭୁଜି ଏନ୍ତା ବର୍ଷିଥିଲା। ତ ଇଟା କିନି ସୂର୍ଯ୍ୟ ଅସ୍ତ ହେଇ ଆସୁଥିଲା ନା, ଆରୁ ଦେଖି ପାରୁଥିବେ ପୁରା ପାଏନ୍ ଟିକେ ବନେ ବର୍ଷିଛେ, ଆର୍ କୁହୁଡ଼ି ଯେନ୍ ବତରେ ଚାକିଥିଲା ଯେ କିନି କହନେ। ତ ପୁରା ସେ ସକାଲ ସକାଲ ଯେନ୍ତା କୁହୁଡ଼ି ନାଇଁ ଚାପ୍ସି, ପୁରା ହେନ୍ତା ସନ୍ଧ୍ୟା ଟାଇମ୍ରେ ଚାକିଥିଲା। ଏଟା 4:30 ଏନ୍ତା ହେଇଥିବା। ଆମେ 4:30 ବଜା ବୁଜି କେନ୍ତା ପହଞ୍ଚି ଗନୁ ଆମେ ଘରକେ। ତ ଘରକେ ପହଞ୍ଚି ସାରଲା ପରେ କିନି ଆରୁ ରନ୍ଧା ବଢ଼ା ବି, ଘର ଦ୍ୱାରର୍ ବି କବାର୍ ଥିସି, ଜାନିଛନ୍ ତ। ତ ସୂର୍ଯ୍ୟ ଦେବତା ଆମର୍ ଡୁକ୍ ଡୁକ୍ ଦେଖୁଛନ୍ ଆର୍ ଆମେ ଯାଉଛୁଁ ଘରକେ। ତ ଦେଖନ୍ ଫିର୍ କେନ୍ତା ରାସ୍ତା ହେଇଛେ, ଆର୍ ବହୁତ ସାରା କୁହୁଡ଼ି ଚାକିଥିଲା ପୁରା ମାନେ ସକାଲ ସକାଲ ବାଗି। ଏବେ ଯେନ୍ ଭୁରି ଭୁରି ପଡ଼ଲା କିନି, ତ ସେନ ଫିର୍ ସୂର୍ଯ୍ୟ କିରଣ ଯେନ୍ ପଡୁଛେ ନାଇଁ କେଁ, ସେଟା ଭାପ୍ ବନିକରି ସେ ପାଏନ୍ଟା ଯେନ୍ ଉଠୁଛେ ନାଇଁ କେଁ, ସେଥିର୍ ଲାଗି ଏନ୍ତା କୁହୁଡ଼ି ଚାପଲା ବାଗି ଦିଶୁଥିବା। ତ ଚାଲନ୍ ଫିର୍ ଝଟପଟ ସେ ଆମେ ଘରକେ ପହଞ୍ଚି ଯିମା ଜଲଦି। କେନ୍ଟା ହୋ? ଆସ୍ଲୁ। ଚାବି ଯେ। ଆରେ ତୋ ବାପା ନୁ ଚାବି ଆନ୍। ବା, ଗୁଟେ ଲୋକ୍ ଖାଉଛି ବାବୁ। କେନ୍ଟା? ଗୁଲାବ ଜାମ କି ରସଗୁଲ୍ଲା ଖାଉଛି ଯେ। ହଁ, ଲାଇଟ୍ ଜଲେଇ ପକ। ଲାଇଟ୍ ନି ଜାନେ ମୁଇଁ ଜଲେଇ। ଏଇ ଯା ରେ ବାବୁ, ଜଲେଇ ଦେ। ଜଲଲା କେଁ? ଆସ, ଆସ। ଘରକେ ଆସ। ଏ, ଆମେ ନି ଆସୁ। ମା ଗୋ, मैं तो थक गई पूरा था। କେତେଟା ଦେଲା ହୋ ସିଙ୍ଗଡ଼ା? ଦୁଇଟା। ବୋଉ। ଧର ବେଙ୍ଗଟି, ଏ ବେଙ୍ଗଟି। ହେବା ନା? ତମେ ଗୁଟେ, ସେ ଆର୍ ଗୁଟେ ବେଙ୍ଗଟିକେ ଗୁଟେ, ଆର୍ ସାନ ବେଙ୍ଗଟିକେ ଗୁଟେ। ହେବା ନା, ଦେଖ। ସେଟା। ମୁଇଁ ସିଙ୍ଗଡ଼ା ଖାଇମି। ଧର ବେଙ୍ଗଟି, ହେନ୍ତା ବିରି ବୁଲା ନିଅ, ସିଙ୍ଗଡ଼ା ଦିଅ, ଧର। ଖା। ହେଲା। ଆଉ ଅଙ୍ଗୁର ଆନିଛେଁ ଯେ। ହେଲା କାଁ? ନି ହେବା। ବନେ କ ଧର ଗୋ, ଇଟା ମନ ତ ନି ଦିଶବାର୍ ନା। ତଲକେ ଖନେ କର। ତମ ତ ଭିଡିଓ ବନେଇ ନି ଜାନ। ସସ୍ ଟିକେ ଦେ। ହେଲେ ବି ଟମାଟୋ ଚଟନି ଅଛି କେଜି। ଟମାଟୋ ମିଶେ। ଏ ଦିନ ଆମେ ନଦୀ ନୁ ଆନିଥିନୁ ବେଲେ କଢ଼ାନୁ ବେଟି ଦେ କଟା। ନନ୍ସିଆ ଖାଇବା ସବୁ। କେତେ ଟଙ୍କାର ଅଛନ୍ ଘିନିଥିନି ମୁଇଁ? 30 ଟଙ୍କା ତ। କୁକୁରକେ ଖୁଆଇଦେଲ ଆରୁ। 5 ମିନିଟ୍ ପରେ ଦେଖା କର୍ମା। ଇନ କିନି ଏବେକା ଆମର୍ ଘରର୍ କାମ୍ କବାର୍ କରି ପକାସିଁ, ଆରୁ ଆଜି କିନି ଭାତ୍ ତୁନ୍ ବି ରାନ୍ଧବାର୍ ଅଛେ ଏବେକା। ତ ଦେବ୍ ତ ଯାଇଛନ୍ କେନ୍ ବାଟ୍କେ ବୁଲି, ତ ମୁଇଁ କିନି ପହେଲା ଇଟା କରିଦେଲି, ଜାର୍ଲି ଫାପ୍ଡ଼ି ଦେନି, ତାପରେ ଘରକେ ବନ୍ଧେଇ ପକାମି। ଆର୍ ଅଂଶିକା ଆସିକରି ଏଟା କାଣା ଗୁଟେ କହୁଥିଲା ମତେ। ତ ସକାଲୁ କେଚରା ଜବଡ଼ା ସବୁ ଠୁଲ୍ କରି କରି ରଖା ହେଇଛେ ଘରେ ଗୁଟେ କୁନାତି। ଏବେକା ଉଜେ ବନ୍ଧେଇ କରି ସବକେ ଫିକ୍ମି ମୁଇଁ। ଆର୍ ଆମର୍ ତ ଏଡ଼କି ଛୋଟିଆ ବାଢ଼ୁନ୍ ଅଛେ। ଆଜି କିନି ଆନ୍ମି ବେନି ଦେଖ ପାସରି ଗନି, ହେଁ, ଦୁଇଥର ସୋର୍ କରିକରି ଆସ୍ନି ଯେ ସେ ରାସ୍ତାରେ କିନି ବନ୍ଦ ହେଇଥିଲା। ତାପରେ ଯେତେବେଲେ ନେମି ବେନି ସେତେବେଲେ ପାସରି ଗନି। ଆର୍ ଦିନେ ଗଲେ ଆନ୍ମି ବୋଲୁଛେଁ। ଆରୁ ଇ ବାଢ଼ୁନ୍ ପୁରା ଠୁଟି ହେଇଗଲାନ। 4-5 ଦିନ୍ ହେଲାନ ମୁଇଁ କହେଲି ନା ଯେ ଟିକେ କରିଦିଅ, କରିଦିଅ ବୋଲିକରି, ବାକି କରି ନା ଦେବାର୍। ତାପରେ କିନି ଇନ ପର୍ଦାକେ ବି ଲଗେଇ ଦେସିଁ, ଆରୁ ହେଦିନ ତ ପର୍ଦା ଲଗେଇ ନାଇଁ ପାରିଥିଲି, ତ ଆଜି ଲଗେଇ ଦେସିଁ। ଏଇ ବ୍ୟାକ୍ ସାଇଡ୍ ଇଟା କାଠ ମାନେ ଅଛେ ଯେ କିନି ସାପ୍ ଗମ୍ ବୋଲିକରି ବାପା ବି ସବୁଦିନ ମନା, ମାନେ କହୁଛନ୍ ବାହାରେ ରଖିଦିଅ ବୋଲିକରି। ସତେ ବିଶ୍ୱାସ ନା କରନ୍, ବାହାରେ ଯଦି ରଖିଦେମି ନା କାଁ, ଆର ଦିନେ ସିରସିରା ହେଇଯିବା ଜିନିଷ। କିଏ ପଚରାବାର୍ ଜରୁରୀ ବି ନାଇଁ ଭାବନ୍ ଯେ କାଠ୍ କେ ତୁଇ କାଣା କରବୁ କାଁ ବୋଲିକରି। ହେଥିର୍ ଲାଗି ଆମେ ବାହାରେ ନାଇଁ ରଖବାର୍। ଆର୍ ଆମର୍ ଯେନ୍ ବାଥରୁମ୍ କ୍ୱାର୍ଟର୍ ଗୁଟେ ଥିଲା କିନି, ସେ ବାଥରୁମ୍ କ୍ୱାର୍ଟର୍ରେ ଭରିଦେଲେ ହେତା, ବାକି ସେନ କିନି ବଏଲର୍ କୁକୁଡ଼ା ରଖଲେ ଯେ କିନି ଅବସ୍ଥା ହେଇଛେ। ଆର୍ ମୁଇଁ ହେଟା ନାଇଁ, ହେ ବଏଲର୍ କୁକୁଡ଼ାର ଛିଚି ମୁଇଁ ନାଇଁ ସଫା କରିଯାଏ ରେ ବୁଆ, ନାଇଁ ହେଲେ ନାଇଁ ହଉ। ତାପରେ କିନି ଆମର୍ ବେଙ୍ଗଟି ଆସ୍ଲେ ଇଟା। ହେଥିର୍ ଲାଗି କିନି ପର୍ଦା ଲଗେଇ ଦେସି। ଆରୁ ପର୍ଦା ଲଗେଇ ଦେଇଥିବ ବେଲେ କିନି ପଛ୍ ସାଇଡ୍‌ରେ କାଣା ଅଛେ ଏତେ ଭଲସେ ଜନା ନାଇଁ ପଡ଼େ, ତ କମ୍ ସେ କମ୍ ଘର୍ ଟିକେ ସୁନ୍ଦର୍ ଦିଶସି। ଆର୍ ଏକ୍ଚୁଆଲି ସତ୍ କଥା ହେ, ଆଗେ ଲାଲ୍ କଲର୍ ଥିଲା ଯେ କିନି ଭଲ୍ ନାଇଁ ଦିଶୁଥିଲା, ମାନେ ଉକିଆ ହେତ୍କି ନାଇଁ ଦିଶୁଥିଲା। ଲେକିନ୍ ହ୍ୱାଇଟ୍ କଲର୍ ଦେଲା ପରେ କିନି ଘର୍ ଟିକେ ଘର୍ ବାଗି ଦିଶଲା ବି। ଆରୁ ଲୋକ୍ ମାନେ ବହୁତେ ମନା କଲେ ମତେ ଯେ ମାଏଟ୍ ନାଇଁ ଲିପ୍, ନାଇଁ ଲିପ୍ ବୋଲିକରି। ଆମର୍ ପଡ଼ା ପାଟ୍‌କର୍ ବଲ ତ, ମାଏଟ୍ ନାଇଁ ଲିପ୍, ଇଟ୍ ଘରକେ କାଏଁ ମାଏଟ୍ କରୁଛୁ ବୋଲିକରି। ତ ହେଟା ମୋର୍ ଇଚ୍ଛା ଏ ବୁଆ। ଆରୁ ଦେଖ, ହେନ୍ତା ବି ଛୁଆ ପିଲା ଅଛନ୍, ସାପ୍ ଗମ୍ ବାହାରୁଛେ ସେ କଣା ମନକର୍‌ନୁ, ଆରୁ ମୁଇଁ ନା ରଖିପାରେ ଏନ୍ତା କରିକିନା ବେନି। ଆରୁ ସେଟା ମାଏଟ୍ ଲିପନି। ତାପରେ ଆପଣମାନେ କହିଲେ, "ଦିଦି, ଚୁନ୍ ପୁଥି ଦିଅ ଯେ ଭଲ୍ ଦିଶବା" ବୋଲିକରି, ତାପରେ ଚୁନ୍ ବି ପୁଥି ଦେନି। ହେନ୍ତା କିଛି କିଛି ଆଡଭାଇସ୍ ଦେବେ, ଯେନ୍ଟା କି ମୁଇଁ କରିପାରମି ଆରୁ ଭଲ୍ ଦିଶବା। ଯଦି ଦେଖବାର୍ ଲୋକ୍ ଅଧିକା ଟିକେ ଜାନସନ୍ କିନି, କାଣା କଲେ ଭଲ୍ ଦିଶବା, କାଣା ନାଇଁ କଲେ ଭଲ୍ ଦିଶବା, ଇଟା ସବୁ। ତାର୍‌ପରେ କିନି ଇ ସାଇଡ୍ ପର୍ଦା ମାନକେ ବି ଲଗେଇ ଦେସନ୍। ବାହାରେ ଦେଖି ପାରୁଥିବେ, ପୁରା ଅନ୍ଧାର୍ ହେଇଯାଇଛେ ନା। ଆର୍ ଏତ୍କି ବେଲ୍ ହେଲା ନା ଦେବ୍ ନାଇଁ ଆସବାର୍। ତାହେଲେ ଦେଖ, ଆମେ ବି ତ ହେଇ ବାହାରକେ ଯାଇଥିନୁ ସକାଲୁ ଘରର୍ କାମ୍ କବାର୍ କରି କରି। ଆପଣମାନେ ଗଲା ଭିଡିଓରେ ତ ଦେଖିଥିବେ, ମୁଇଁ ମାଏଟ୍ ଫାଏଟ୍ ମାନେ ସବୁ ଚଟକିନି, ମାଡ଼ା ମୁଡ଼ି କରିକିନା ଗଦେଇ ଦେନି। ଆର୍ ଫେର୍ ଯାଇକରି ଘରର୍ ରନ୍ଧା ବଢ଼ା ସବୁ ସାରି କରି, ଯାଇକରି ଛୁଆ ପିଲାକେ ବଟେଇ କରି ଯାଇକରି ମୁଇଁ ଗନି। ଆର୍ ସେନ ବି ଦେଖ, ସବୁ କାମ୍ କରି କରି ଆସ୍‌ଲି। ଆସ୍‌ଲା ପରେ ଫେର୍ ଘରେ କାମ୍ କରୁଛେଁ। ତ ଘରେ ଥାଇକରି ଟିକେ ହେଲ୍ପ କରିଦେଲେ କାଏଁ ହେସି, ଫେର୍ କହେବେ ଯେ ନାଇଁ କେଁ ତମେ କାଏଁ କାମ୍ କରୁଛ, ହେଟା ତ ଟୁକି ଲୋକର୍ କାମ୍ ଏ, ହେଟା ଥୋଡ଼ି ମୁଇଁ କର୍ମି କାଏଁ, ଘର୍ ବନ୍ଧା ମୁଇଁ କର୍ମି କାଏଁ, ଖୁରିନା ମୁଇଁ ମାଜ୍‌ବି କାଏଁ, ରନ୍ଧା ବଢ଼ା ମୁଇଁ କର୍ମି କାଏଁ? ଯେ ଇ ସବୁ ଜିନିଷ୍ ଟୁକିଲ୍ ଆର୍ ପିଲା ଭିତର୍ କାହିଁରୁ ଆଏସି, ମୁଇଁ ଇଟା ବୁଝି ନାଇଁ ପାରେ। ଯଦି କିନି ପିଲା ଟୁକିଲ୍ ସମାନ ଏ, ପିଲା ଟୁକିଲ୍ ଦୁଇଟା କମାବାର୍ କଥା, ପିଲା ଟୁକିଲ୍ ଦୁଇଟା ଦୁଇ ଲୋକର୍ ଖର୍ଚ୍ଚା ଉଠାବାର୍ କଥା। କେଁ ଠିକା ଖାଇଥିସନ୍ କେଁ ଲୋକର୍ ପିଲାମାନେ? ଠିକା ଖାଇଥିସନ୍ ଯେ ଲୋକର୍ ଟୁକିଲ୍‌କେ ନେବାର୍, ସବୁ ନାଜ୍ ଉଠାବା, ସବୁ କିଛି ଖର୍ଚ୍ଚା ଉଠାବା ବୋଲିକରି। ତ ସେ ଟୁକିଲ୍ ମାନେ ହେଲେ ଥୋଡ଼ି ଠିକା ଖାଇଥିସନ୍ କେଁ ଯେ ନାଇଁ, ମୁଇଁ ଯାହିଁରୁ ବି ଯାଇକରି ଆସ୍‌ଲା ପରେ ମୁଇଁ ରାନ୍ଧି ବାଟି କରି ମୋର୍ ଘର୍ ପରିବାର୍‌କେ ଏଖା ଦେମି ବୋଲିକରି? ଦୁଇ ଲୋକ୍ ମିଶିକରି ବି ତ କରିହେସି। ଯଦି କମାଲା ବେଲ୍‌କେ ଯଦି ଦୁଇ ଲୋକର୍ ନାଇଁ ଦିଶଛେ, ତ ଖର୍ଚ୍ଚା କଲା ବେଲେ କାଁ କାଜେ, ଯେତେବେଲେ ଘରର୍ କାମ୍ କଲା ବେଲ୍‌କେ ଦୁଇ ଲୋକର୍ ଦିଶୁଛେ ଯେ ସେଟା ତୋର୍ କାମ୍ ଏ, ହେଟା ମୋର୍ କାମ୍ ଏ ବୋଲିକରି। ତ ଇଟା କିନି ଭଲ୍ ନାଇଁ ହେବାର୍ ନା, ତ ଇନ ଅଲଗା ପର୍ଦା। ଫାଇନାଲି ପର୍ଦା ଲଗାବାର ସରିଗଲା, ଆରୁ ମସ୍ତ ଦିଶଲା। ପର୍ଦା ଟିକେ ଲଗେଇ ଦେଇଥିଲେ, କେତେ ଭଲ୍ ଦିଶଲା। ଭିତରେ ଆୟୁ ଲୁଡୁ ପଟି ଖେଲୁଛେ, ଆରୁ ସରଲା ମୋର୍ କାମ୍। ଏବେକା ଭାତ ଟିକେ ଗାଲି ଦେଇଛେଁ, ତୁନ୍ ଟିକେ ରାନ୍ଧମି, ଶାଗ୍ ଭାଜି ଶାଗ୍ ରାନ୍ଧମି। ସକାଲେ କିନି ଦେଖ, ମୁଇଁ ରାନ୍ଧି କରି ଗନି ଯେ, ମାନେ ଶାଗ୍ ରାନ୍ଧି ଦେଇ ନାଇଁ ପାରନି ଯେ, ହେ ସାଙ୍ଗେ ପଡ଼ିଛେ, ନାଇଁ ରାନ୍ଧି। ଏବେ ଯେ ମୁଇଁ ରାନ୍ଧିମି ଆସିକରି ସବୁ କାମ୍ କରି କରି। ସେ ଯାଇଛନ୍ ବୁଲି। ସବୁ ମହାଜନ ଲୋକେ, ଆମେ ସିନା ଗରିବ ଲୋକେ, କାମ୍ କରବାର୍ ଲାଗି ଅଛୁଁ ଖାଲି। ଭାତ ଗାଲି ଦେଇଛେଁ, ଭାଜି ଶାଗ୍ ଟିକେ ରାନ୍ଧି ଦେସି, ଦାଏଲ୍ ନାଇଁ ରାନ୍ଧି ପାରଲି ନା। ତ ଏକ୍ଚୁଆଲି ମତେ ଲେଟ୍ ହେଇଗଲା, ହେଥିର୍ ଲାଗି। ଆଉ ମୋର୍ ମାଙ୍ଗି ଖାଇ ଟୁକିଲ୍, କାଣା ଖାଇବୁ ମାଙ୍ଗି ଖାଇ ଟୁକିଲ୍ ମୋର୍? କାଣା ଖାଇବୁ? ପାକଲା ଆଚାର୍ ଖାଇବା, ଦେଖି ତ। ଆଚାର୍ ଖାଇ ଟୁକିଲ ମୋର୍। ଆଜି ମୋର୍ ଅଂଶିକା କାଣା ଆନିଦେନି କହି ଖାଏ। ଆରୁ? ଆଲୁ ବିଲରା। ଆରୁ? ହଁ? ଆରୁ? କାଟା ଆନିଦେଛେ କା? ସିଓ। ମୋର୍ ଚଉରି ଟୁକିଲ୍ ରେ। ଯା ଖେଲେ ଯାଇ ଦେଛି। ହେଁ। ତାକେ ଚାବେ। ଭେରି ଗୁଡ୍, ଯା। ଯା ମା ଯା। ଉଠ, ଉଠ, ଆଚାର ଦେମି, ଉଠ। ପଚରାମା, ଆଜି ଚିତ୍ରାଙ୍କନ ଥିଲା ପରେ କାଣା ଚିତ୍ରାଙ୍କନ କଲା ଯେ? କାଣା ଥିଲା? ସବୁ କ୍ଲାସ୍‌କେ ଆସାନ ଆସାନଟା କାଣାଟା ଦେଇଥିଲା। କାଣା ଦେଇଥିଲେ? ଦୁଇ କ୍ଲାସ୍ କାଣାଟା। ଯେ କାଣା କାଣାଟା ସେଟା କାଣା ଦେଇଥିଲେ ତତେ? ଗୋଲ ଦୁଇଟା କରବା, ପଛେ ଏନ୍ତେ ଦେବା, ଏନ୍ତେ ଗୋଲ ଉଠ କରବା, ଛୋଟିଆ ସା, ଆରୁ ଏନ୍ତେ ଏନ୍ତେ କରିଦେବା। ଯେ ଏନ୍ତେ ଏନ୍ତେ କାଣା ବନାବ ବୋଲିଥିଲେ? ସେ କେତେ ଫୁଲ ଏନ୍ତେ ବନା। ଫୁଲ ବନାବ ବୋଲିଥିଲେ? ଏନ୍ତେ ପୁରା ଗୋଲ ଥିଲା, ଖୁବ୍ ବଡ଼ ଗୋଲ ଗୁଟେ କନି, ପଛେ ଛୋଟିଆ ସା ଗୋଲ ଗୁଟେ କନି, ପଛେ ଏନ୍ତି ଏନ୍ତି କଲି, ପଛେ ଏନ୍ତି କଲି, ଏନ୍ତି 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 କଲି। ପଛେ ଟିକେ କର, ଭଲ୍ ନାଇଁ। କାଣା ବନାଲା ଯେ ସେ ବି ଶୁନେ ପାବା। ଗୁଟେ ଖାଲି ଦେଇଥିଲେ ନା କେଁ? ଗୁଟେ କାଡ଼ାଟା। ଆରୁ? ଆର୍ କାଡ଼ାଟା କେନ୍ତା? ଆର୍ କାଣା କାଣା କାଟଲୁ? ଆର୍ କାଣା କାଣା କାଟଲୁ? ଆରୁ କେନ୍ଟା ଗୁଟେ? ଘଣ୍ଟେ କର କହେସି, ଏଟା ବୋର୍ ଲାଗ୍ସି ମତେ। ଆମ୍ ଦେଇଥିଲେ କେଁ? ଆମ୍ ନାଇଁ ଦେଇଥି। ପଣସ ଦେଇଥିଲେ? ନାଇଁ ଦେଇଥି। ପାହାଡ଼ ଦେଇଥିଲେ? ନାଇଁ ଦେଇଥି। ସୂର୍ଯ୍ୟ ଦେଇଥିଲେ? ନାଇଁ ଦେଇଥି। କାଣା ସେ ଦେଇଥିଲେ? ଘର୍ ଦେଇଥିଲେ? ଗୁଟେ ଦେଇଥିଲେ। ଡଲ୍। ଆର୍ କେନ୍ଟା? ଡଲ୍ ବନେଇ ଜାନଲୁ? ନାଇଁ, ବିନ୍ଦୁ ଯୋଡ଼ବାଟା। ହଁ, ହଁ। ଆରୁ? ଆରୁ ବାଘ ଦେଇଥିଲେ। କରି ଜାନଲୁ? ଆରେ ବିନ୍ଦୁ ଯୋଡ଼ିକିନା କଲର୍ ଦଉଛନ୍। ହଁ, ହଁ। ତାପରେ? ତାପରେ ଛତା ଯେନ୍ କଲର୍ ବି ଦଉଛ। କେଁ କଲର୍ ଚାଲୁ? ମୁଇଁ କିନି ଦେଶର କଲର୍। ଦେଶର କଲର୍ ବେଲେ? ଅରେଞ୍ଜ, ନୀଲି ଆର୍ ଧୋବ୍। ହଇ। ରଙ୍ଗ ଯେ? ରଙ୍ଗ ମାରିଦେଇଥିଲି। ହଁ, ଆନ୍ ଆର୍ ଗଡ଼ରେଜ୍ ତେ ରଖିଦେନା, ହଜି ଯାସି। ଇ ବୁଆ କେନେ ମଗେଇଥିଲ? ହେଟା ତ ଦିଦିଟାରେ, ମୋରଟା ନେସେ। ମଗେଇ ଦିଅ, ଏଛେନ୍ ଫୁଟବଲ ମଗେଇ ଦେବୁ। ଏଡ଼ଗିଟା ଫୁଟବଲ ଗୁଟକେ ମଙ୍ଗାମି ବଲସି, ଏଡ଼ଗିଟା ଫୁଟବଲ କେ। ତାର ମୁହଁରୁ ବି ଛୁଟସି ସେ ଫୁଟବଲ। ଦୁକାନ ଯାଇକରି ଘିନି ଆନମା ଯା। କେତେ ତାରିଖ? କେତେ ତାରିଖ ନାଇଁ, ପଇସା ଆସଲେ ମୋର୍। ଯା, ରଖିଦେ ଯା। ବଦମାସଟା ଗୁଟେ ରେ। ଫେର୍ ଆମେ ରାତିନା ଖାଇନୁ ବିରି ବଡ଼ା ସାଙ୍ଗେ ପୁରା ରାଗ୍ ବାଲା ଚଟନି, ଆର୍ ବହୁତ ରାଗ୍ ଲାଗୁଥିଲା। ଆର୍ ମୁଇଁ ତ ସକାଲେ ଚାହା ପିଇଲା ବେଲେ ମୋର୍ ଜିଭ୍ ପୁଡ଼ି ଯାଇଥିଲା ଯେ ମୋର୍ ପୁରା ମାନେ ହାଲତ ପୁରା ଖରାପ ହେଇଯାଉଥିଲା। ମାନେ କହନି ନା, ଖାଇବାର୍ ସୁରେ ଖାଇ ଦଉଥିନି ଆର୍ ଫେର୍ ଆଦରି ହେଇଯାଉଥିନି। ତାପରେ ଅଂଶିକାକେ କହେନି ଯା ପାଏନ୍ ଟିକେ ଆନବୁ ବୋଲିକରି, ସେ ବି ଟିକେ ଟିକେ ଖାଇ ଦଉଥିଲି। କାରଣ କିନି ବହୁତ ରାଗ୍ ଲାଗୁଥିଲା, ମାନେ ଏକ୍ସେସ୍ ରାଗ୍ ଲାଗୁଥିଲା ପୁରା, ତ ହେଥିର୍ ଲାଗି। ଆରୁ ଇଟା ବହୁତ ତୀଖା ଚଟନି ଥିଲା। ତ ରହିଲି ମୁଇଁ ଏତ୍କି ଥି।